ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଅତୀଶ କୁମାର ଶତପଥୀ। ଜୁହାର। ପହେଲା ମୁଖ୍ୟ ଖବର। ଅପରେସନ ସିନ୍ଦୁର ଥି 100ନୁ ଅଧିକା ଆତଙ୍କବାଦୀ ନିପାତ ହେଇଥିବାର ସାମ୍ବାଦିକ ସମ୍ମିଳନୀ ଥି ଡିଜିଏମ୍ଓଙ୍କର ସୂଚନା। ଏବାକେଲ୍ ହେବା ଭାରତ ପାକିସ୍ତାନ ଡିଜିଏମ୍ଓ ସ୍ତରୀୟ ଆଲୋଚନା। ଦିଘା ଶ୍ରୀ ଜଗନ୍ନାଥ ମନ୍ଦିର ବିବାଦ ପ୍ରସଙ୍ଗ ଥି ଦଇତାପତି ସେବକ ରାମକୃଷ୍ଣ ଦାସ ମହାପାତ୍ରଙ୍କୁ ମାସେ ଲାଗି ନିଲମ୍ବନ କଲେ ଶ୍ରୀମନ୍ଦିର ପ୍ରଶାସନ। ପୋଖରାନନୁ ହେଇଥିବା ପରମାଣୁ ପରୀକ୍ଷଣର ସଫଳତାକେ ସୁର୍ ପକେଇକରି ଆଏଜ୍ ପାଲନ ହଉଛେ ଜାତୀୟ ପ୍ରଯୁକ୍ତି ବିଦ୍ୟା ଦିବସ। ଆଉର୍ ରାଜ୍ୟେ ବଢୁଛେ ତାତି, 43.2 ଡିଗ୍ରୀ ସହିତ ସମ୍ବଲପୁର ରାଜ୍ୟ ସବୁନୁ ତତଲା ସହର। ଏଥର ପୂରା ଖବର। ଭାରତ ପାକିସ୍ତାନ ଅସ୍ତ୍ରବିରତି ଉତରୁଁ ଏଜ୍ ବେଲବୁଡ଼େ ତିନ୍ହି ସେନାର ସାମରିକ ଅଭିଯାନ ମହାନିର୍ଦ୍ଦେଶକ ଡିଜିଏମ୍ଓଙ୍କର ସାମ୍ବାଦିକ ସମ୍ମିଳନୀ ହେଇଯାଇଛେ। ଇ ଅବସରେ ସ୍ଥଳସେନା ଡିଜିଏମ୍ଓ ଲେଫ୍ଟନାଣ୍ଟ ଜେନେରାଲ ରାଜୀବ ଘାଇ କହିଛନ୍, ଅପରେସନ ସିନ୍ଦୁର ଜରିଏ ଖୁବ୍ ଯୋଜନାବଦ୍ଧ ଆର୍ ପରିପକ୍ୱତା ସହିତ ନଅଟା ଆତଙ୍କବାଦୀ ଠିକଣାକେ ଧ୍ୱଂସ କରାଯାଇଛେ। ଇଥି 100ନୁ ଅଧିକା ଆତଙ୍କବାଦୀ ନିପାତ ହେଇଛନ୍। ଇତାର ଭିତରେ ପୁଲୱାମା ଆକ୍ରମଣ ଆଉ କାନ୍ଦାହାର ବିମାନ ଅପହରଣ ଥି ସାମିଲ ଥିବାର ୟୁସୁଫ ଅଜହର, ଅବଦୁଲ ମଲ୍ଲିକ ରୌଫ ଆର୍ ମୁଦ୍ଦସିର ଅହମ୍ମଦ ବାଗିର କୁଖ୍ୟାତ ଆତଙ୍କବାଦୀ ସାମିଲ ଅଛନ୍। ଅପରେସନ ସିନ୍ଦୁର ଆତଙ୍କବାଦୀ ଭିତ୍ତିଭୂମି ଆଉ ଆତଙ୍କବାଦୀମାନଙ୍କର ବିରୋଧନ କଡ଼ା କାର୍ଯ୍ୟାନୁଷ୍ଠାନ ନେବାର୍ ଲାଗି ମୂଲ ହେଇଛେ। ଭାରତ ସବୁବେଲେ ଆତଙ୍କବାଦ ବିରୋଧନ ଶୂନ୍ୟ ସହନଶୀଳତା ନୀତି ଅପନାବାର ସହିତ ଆତଙ୍କବାଦୀ ବିରୋଧୀ ଲଢ଼େଇ ଜାରି ରଖିଛେ। ଲେଫ୍ଟନାଣ୍ଟ ଜେନେରାଲ ରାଜୀବ ଘାଇ କହିଛନ୍, ଭାରତ ପାକିସ୍ତାନ ଅସ୍ତ୍ରବିରତି ଲାଗି ପହେଲା ପାକିସ୍ତାନର ଡିଜିଏମ୍ଓଙ୍କର ତରଫୁ ପ୍ରସ୍ତାବ ଆସିଥିଲା। ଏବାକେଲ୍ ଦୁହି ଦେଶର ଡିଜିଏମ୍ଓ ସ୍ତର ଥି କଥାବାର୍ତ୍ତା ହେବା। ହେଲେ ପାକିସ୍ତାନ ତରଫୁ ଅସ୍ତ୍ରବିରତି ଉଲ୍ଲଂଘନ କରାଯାଇଛେ। ଭାରତ ଇତାକେ ନେଇକରି କଡ଼ା ଆଭିମୁଖ୍ୟ ଗ୍ରହଣ କରିଛେ। ବାୟୁସେନାର ମହାନିର୍ଦ୍ଦେଶକ ଏୟାର ମାର୍ଶଲ ଏ.କେ. ଭାରତୀ କହିଛନ୍, ଆମର ଯୁଦ୍ଧ ପାକିସ୍ତାନ ବିରୁଦ୍ଧ ଥି ନୁହେଁ, ହେଲେ ଆମର ଅଭିଯାନ ଆତଙ୍କବାଦୀର ବିପକ୍ଷେ ଥି ଜାରି ରହେବା। ଗଲା 7 ତାରିଖ ପାକିସ୍ତାନ ତରଫୁ ଭାରତ ସୀମନାନ ଡ୍ରୋନ୍ ଆର୍ କ୍ଷେପଣାସ୍ତ୍ର ଜରିଏ ଆକ୍ରମଣର ଚେଷ୍ଟା ହେଇଥିଲା। ଭାରତୀୟ ସେନା ତରଫୁ ପାକିସ୍ତାନ ସେନାର ସବୁ ଉଦ୍ୟମକେ ସଫଳତାର ସହିତ ବିଫଳ କରାଯାଇଥିଲା। ଇ ଆକ୍ରମଣ ଥି ଭାରତୀୟ ସୀମନାନ ସାମାନ୍ୟ କ୍ଷୟକ୍ଷତି ହେଇଛେ। ଭାରତୀୟ ସେନା ତରଫୁ କଡ଼ା ଜବାବ ଦେଇକରି ଲାହୋର ଆର୍ ଗୁଜରନୱାଲାନ ଥିବାର ଏଲୱାଇଟି କ୍ୟାମ୍ପକେ ରାଡାର ଜରିଏ ଚିହ୍ନଟ କରାଯାଇକରି ଆକ୍ରମଣ କରାଯାଇଥିବାର ଏୟାର ମାର୍ଶଲ କହିଛନ୍। ଇତାର ଆଘନୁ ଆଏଜ୍ ସ୍ଥଳସେନା ମୁଖ୍ୟ ଜେନେରାଲ ଉପେନ୍ଦ୍ର ଦ୍ୱିବେଦୀ ପଶ୍ଚିମ ସୀମାର ସୁରକ୍ଷା କମାଣ୍ଡଙ୍କର ସହିତ ଗୁଟେ ସମୀକ୍ଷା ବୈଠକ କରିଥିଲେ। ପାକିସ୍ତାନ ସେନା ତରଫୁ ଗଲାକାଲି ରାତି କରାଯାଇଥିବାର ଅସ୍ତ୍ରବିରତି ଉଲ୍ଲଂଘନ ବାବଦେ ଜେନେରାଲ ଦ୍ୱିବେଦୀ ଆଲୋଚନା କରିଥିଲେ। ଦୁହି ଦେଶର ଡିଜିଏମ୍ଓ ସ୍ତରୀୟ ଆଲୋଚନା ଥି ଫେର୍ ଘାଏ ଅସ୍ତ୍ରବିରତି ଉଲ୍ଲଂଘନ କ୍ଷେତ୍ର ଥି ଭାରତୀୟ ସେନାକେ ପୂର୍ଣ୍ଣ କ୍ଷମତା ଦିଆଯାଇଛି ବୋଲି ସେନା ତରଫୁ କୁହାଯାଇଛି। ଆଏଜ୍ ସକାଲ ବେଲା ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ଅଧ୍ୟକ୍ଷତା ଥି ତାକର୍ ନୂଆଦିଲ୍ଲୀର ଆବାସିକ କାର୍ଯ୍ୟାଳୟନ ଭାରତ ପାକିସ୍ତାନ ଭିତରେ ଅସ୍ତ୍ରବିରତି ଉତ୍ତରର ତିଥିକେ ନେଇକରି ଗୁଟେ ଉଚ୍ଚସ୍ତରୀୟ ବୈଠକ ହେଇଯାଇଛେ। ବୈଠକ ଥି ପ୍ରତିରକ୍ଷା ମନ୍ତ୍ରୀ ରାଜନାଥ ସିଂ, ବୈଦେଶିକ ବ୍ୟାପାର ମନ୍ତ୍ରୀ ଡକ୍ଟର ଏସ୍ ଜୟଶଙ୍କର, ଜାତୀୟ ସୁରକ୍ଷା ପରାମର୍ଶଦାତା ଅଜିତ ଡୋଭାଲ, ପ୍ରତିରକ୍ଷା ବାହିନୀ ମୁଖ୍ୟ ଅନିଲ ଚୌହାନ ଆଉ ତିନି ସେନାର ମୁଖ୍ୟ ଭିଲ୍ ଉପସ୍ଥିତ ଥିଲେ। ଅପରେସନ ସିନ୍ଦୁର ଖାଲି ଗୁଟେ ସାମରିକ କାର୍ଯ୍ୟାନୁଷ୍ଠାନ ନୁହେସେ, ଇଟା ଦେଶର ରାଜନୈତିକ, ସାମାଜିକ, ରଣନୈତିକ ଇଚ୍ଛାଶକ୍ତିର ପ୍ରତୀକ ଏ ବୋଲି ପ୍ରତିରକ୍ଷା ମନ୍ତ୍ରୀ ରାଜନାଥ ସିଂ କହିଛନ୍। ଉତ୍ତରପ୍ରଦେଶର ଲକ୍ଷ୍ନୌ ଠାନେ ବ୍ରହ୍ମୋସ ଏରୋସ୍ପେସ୍ ଏକକୀକୃତ ଆଉ ପରୀକ୍ଷଣ କେନ୍ଦ୍ରକେ ଆଭାସୀ ଜରିଆ ଉଦ୍ଘାଟନ କରିକରି ଶ୍ରୀ ସିଂ କହିଛନ୍, ଅପରେସନ ସିନ୍ଦୁର ଆତଙ୍କବାଦ ବିରୋଧନ ଭାରତର ଜବର ଇଚ୍ଛାଶକ୍ତି ଆଉ ସାମରିକ ଶକ୍ତିର କ୍ଷମତା ଆଉ ସଂକଳ୍ପକେ ଦର୍ଶେଇଛେ। जिन भारत विरोधी और आतंक संगठनों ने भारत माता के मस्तक पर हमला करके कई परिवारों के सिंदूर मिटाए थे, उन्हें भारतीय सेना ने ऑपरेशन सिंदूर के माध्यम से इंसाफ दिलाने का काम किया है और इसके लिए आज सारा देश भारतीय सेनाओं का अभिनंदन कर रहा है। ऑपरेशन सिंदूर सिर्फ एक सैन्य कार्रवाई भर नहीं है, बल्कि भारत की राजनैतिक, सामाजिक और सामरिक इच्छा शक्ति का प्रतीक है। यह ऑपरेशन आतंकवाद के खिलाफ भारत की दृढ़ इच्छा शक्ति का और सैन्य शक्ति की क्षमता और संकल्प शक्ति का भी प्रदर्शन। ଶ୍ରୀମନ୍ଦିର ମୁଖ୍ୟ ପ୍ରଶାସକ ଡକ୍ଟର ଅରବିନ୍ଦ ପାଢ଼ୀ ଦିଘା ଘଟଣା ଲାଗି ବରିଷ୍ଠ ଦଇତାପତି ସେବକ ରାମକୃଷ୍ଣ ଦାସ ମହାପାତ୍ରଙ୍କୁ ମହାପ୍ରଭୁଙ୍କର ସେବା କାମନୁ ଗୁଟେ ମାସ ଲାଗି ନିଲମ୍ବନ କରିଛନ୍। ଇ ସମିଆ ଥି ଶ୍ରୀ ଦାସ ମହାପାତ୍ର କେନ୍ସି ପୂଜା କାମ ଥି ସାମିଲ ନାଇଁ ହେଇପାରନ୍ ଆଉ ମନ୍ଦିର ଭିତରକେ ନାଇଁ ଯାଇପାରନ୍ ବୋଲି ନିଲମ୍ବନ ଆଦେଶ ଥି କୁହାଯାଇଛି। ଇ ସମିଆ ଭିତରେ ଶ୍ରୀ ଦାସ ମହାପାତ୍ର ଅଲଗା ନିଯୋଗର କେନ୍ସି ସେବକ ଆଉ ବ୍ୟକ୍ତିମାନଙ୍କୁ ଧମକ ଚମକ ଦେଇକରି କେନ୍ସି ନୀତିକାନ୍ତି ଥି ବାଧକ ସାଜିଲେ ଇ ନିଲମ୍ବିତ ସମିଆକେ ଆଉ ବଢ଼ାଯାଇକରି କଡ଼ା କାର୍ଯ୍ୟାନୁଷ୍ଠାନ ନିଆଯିବା ବୋଲି ମୁଖ୍ୟ ପ୍ରଶାସକ କହିଛନ୍। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଯୁଆନ ପିଢ଼ିକେ ବେସାମରିକ ସୁରକ୍ଷା ସଂଗଠନ ଥି ସ୍ୱେଚ୍ଛାସେବୀ ଭାବେ ଯୋଗ ଦେବାର୍ ଲାଗି ଆହ୍ୱାନ ଦେଇଛନ୍। ମୁଖ୍ୟମନ୍ତ୍ରୀ କହିଛନ୍, ଯୁବ ସମାଜ ହେଉଛନ୍ ଆମର୍ ଆଶା, ଭରସା ଆର୍ ଶକ୍ତିର୍ ପ୍ରତୀକ। ଇଚ୍ଛୁକ ବ୍ୟକ୍ତିମାନେ ଜିଲ୍ଲାପାଳଙ୍କର ପାସେ ଏଥିର୍ ଲାଗି ଆବେଦନ କରିପାରବେ। ରାଜ୍ୟେ 12ଟା ଜାଗାନ ବେସାମରିକ ସୁରକ୍ଷା ସଂଗଠନ କାମ କରୁଥିବାର ବେଲେ ଦରକାର ହେଲେ ଅଲଗା ଜାଗାମାନକେ ନୂଆ ସଂଗଠନ ବନାବାର୍‌କେ ମୁଖ୍ୟମନ୍ତ୍ରୀ ନିର୍ଦ୍ଦେଶ ଦେଇଥିବାର କହିଛନ୍। ଯୁବ ସମାଜ ହିଁ ଆମ ଆଶା, ଭରସା ଓ ଶକ୍ତିର ପ୍ରତୀକ। ଇଚ୍ଛୁକ ସ୍ୱେଚ୍ଛାସେବୀମାନେ ଜିଲ୍ଲା ସ୍ତରରେ ଜିଲ୍ଲାପାଳମାନଙ୍କୁ ଆବେଦନ କରିପାରିବେ। ଜିଲ୍ଲାପାଳ ହେଉଛନ୍ତି ଜିଲ୍ଲା ବେସାମରିକ ସୁରକ୍ଷାର ନିୟନ୍ତ୍ରକ। ଏହି ସ୍ୱେଚ୍ଛାସେବୀମାନଙ୍କୁ ପ୍ରଶିକ୍ଷିତ କରାଯିବ। ଆବଶ୍ୟକ ହେଲେ ସେବା ଓ ଜାତୀୟତାର ମନୋଭାବ ରଖି ସେମାନେ ଜନସାଧାରଣଙ୍କୁ ସେବା ଯୋଗାଇ ଦେବେ। ଆମ ରାଜ୍ୟର 12ଟି ସ୍ଥାନରେ ସିଭିଲ ଡିଫେନ୍ସ ସଂଗଠନ କାର୍ଯ୍ୟ କରୁଛି। ଆବଶ୍ୟକତା ଅନୁଯାୟୀ ଅନ୍ୟ ସ୍ଥାନମାନଙ୍କରେ ନୂଆ ସଂଗଠନ ଗଢ଼ିବାକୁ ମୁଁ ନିର୍ଦ୍ଦେଶ ଦେଇଛି। ମୋର ଆଶା ଓ ବିଶ୍ୱାସ, ସେବା ଓ ଜାତୀୟତାର ମନୋଭାବ ରଖି ଅନେକ ବ୍ୟକ୍ତିବିଶେଷ, ବିଶେଷ କରିକି ଯୁବବର୍ଗ ଏଥିପାଇଁ ଆଗେଇ ଆସିବେ। ଯୁଦ୍ଧ ପରିସ୍ଥିତି ନାଁ ଥି କଳାବଜାରୀ କଲେ କଡ଼ା କାର୍ଯ୍ୟାନୁଷ୍ଠାନ ନିଆଯିବା ବୋଲି ଯୋଗାଣ ମନ୍ତ୍ରୀ କୃଷ୍ଣଚନ୍ଦ୍ର ପାତ୍ର କହିଛନ୍। ସେ କହିଛନ୍, ରାଜ୍ୟେ ଇହାଦେ ଖାଏବାର୍ ଦର ଭରପୁର ମାତ୍ରାଥି ରହିଛେ ଆଉ ଏନଫୋର୍ସମେଣ୍ଟ ଟିମ୍ ଜରିଏ ଭିନ୍ ଭିନ୍ ଜାଗାନ ଚଢ଼ଉ କରାଯାଉଛେ। ସିଆଡ଼େ ଯେନ୍ ବିଦେଶୀମାନେ ରାସନ କାର୍ଡ ନେଇଛନ୍, ସେତାକେ ତୁର୍ତି ଫିରାବାର୍ ଲାଗି ମନ୍ତ୍ରୀ ଶ୍ରୀ ପାତ୍ର ନିର୍ଦ୍ଦେଶ ଦେଇଛନ୍। ସମ୍ପୃକ୍ତ ବିଦେଶୀମାନେ କେନ୍ତା କରି ରାସନ କାର୍ଡ ପାଏଲେ, ସେ ବାବଦେ ତଦନ୍ତ ଲାଗି ଭିଲ୍ ମନ୍ତ୍ରୀଙ୍କର ତରଫୁ ନିର୍ଦ୍ଦେଶ ଦିଆଯାଇଛି। ସରକାରୀ ଛୁଟି ଥିବାର୍ନୁ ଆଏବାକାଏଲ୍ ଭୁବନେଶ୍ୱର ଠାନେ ମୁଖ୍ୟମନ୍ତ୍ରୀଙ୍କର ଜନ ଅଭିଯୋଗ ଶୁଣାଣି ବନ୍ଦ ରହେବା। ଆଏବା ଶୁଣାଣି ତାରିଖ ଗଣମାଧ୍ୟମ ଜରିଆ ଲୋକକୁ ଜନେଇ ଦିଆଯିବା ବୋଲି ସାଧାରଣ ପ୍ରଶାସନ ଆଉ ସାଧାରଣ ଅଭିଯୋଗ ବିଭାଗ ତରଫୁ ସୂଚନା ଦିଆଯାଇଛି। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ଆଏଜ୍ ହଉଛେ ଜାତୀୟ ପ୍ରଯୁକ୍ତି ବିଦ୍ୟା ଦିବସ। 1998 ମସିହା ମେ ମାସେ ଆଘର ପ୍ରଧାନମନ୍ତ୍ରୀ ଅଟଲ ବିହାରୀ ବାଜପେୟୀଙ୍କର ସରକାର ରାଜସ୍ଥାନର ପୋଖରାନ ଠାନେ ସଫଳତାର ସହିତ ପରମାଣୁ ପରୀକ୍ଷଣ କରିଥିଲା। ଭାରତର ସାହସିକତାକେ ସାରା ପୃଥିବୀନ ପହଞ୍ଚେଇଥିବାର ଉଦ୍ଦେଶ୍ୟ ଥି ଫି ବଛର ଆଜିର ଦିନକେ ଜାତୀୟ ପ୍ରଯୁକ୍ତି ବିଦ୍ୟା ଦିବସ ଭାବେ ପାଳନ କରାଯାଉଛେ। ଇ ବଛରର ଇ ଦିବସର ବାର୍ତ୍ତା ହଉଛେ ନୂଆ ପ୍ରଯୁକ୍ତି ବିଦ୍ୟା, ଅନୁସନ୍ଧାନ ଆଉ ଗତିଶୀଳତା ଲାଗି ଯୁଗାନ୍ତର। ଇ ଅବସରେ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ସାମାଜିକ ଗଣମାଧ୍ୟମ ଜରିଏ ଦେଶର ବୈଜ୍ଞାନିକମାନଙ୍କୁ ଶୁଭେଚ୍ଛା ଜନେଇକରି ପ୍ରଯୁକ୍ତି ବିଦ୍ୟା କ୍ଷେତ୍ର ଥି ଭାରତ ବିଶ୍ୱସ୍ତରନ ନେତୃତ୍ୱ ନେଉଛେ ବୋଲି କହିଛନ୍। ଭୁବନେଶ୍ୱରନ ହେଇଥିବାର କାର୍ଯ୍ୟକ୍ରମ ଥି ମୁଖ୍ୟ ଅତିଥି ଭାବେ ରାଜ୍ୟପାଳ ଡକ୍ଟର ହରିବାବୁ କମ୍ଭମପାଟି ଯୋଗ ଦେଇକରି ପ୍ରଯୁକ୍ତି ବିଦ୍ୟାର ବିକାଶ ଉପରେ ଜୋର ଦେଇଥିଲେ। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଜାତୀୟ ପ୍ରଯୁକ୍ତି ବିଦ୍ୟା ଦିବସର ଅବସରେ ଉଦ୍ଭାବନକେ ବିକାଶର ମୂଳମନ୍ତ୍ର ବୋଲି କହିଛନ୍। ସାମାଜିକ ଗଣମାଧ୍ୟମ ଜରିଏ ମୁଖ୍ୟମନ୍ତ୍ରୀ କହିଛନ୍, ପ୍ରଯୁକ୍ତି ବିଦ୍ୟା ଜରିଏ ଓଡ଼ିଶାର ସମାବେଶୀ ବିକାଶ ଆଉ ବରକସ୍ ଭିତ୍ତିଭୂମି ତିଆର ହେଇପାରବା। ରାଜ୍ୟ ବିଜ୍ଞାନ ଓ ବୈଷୟିକ ବିଭାଗ ମନ୍ତ୍ରୀ କୃଷ୍ଣଚନ୍ଦ୍ର ପାତ୍ର ଭୁବନେଶ୍ୱରନ ସାଇନ୍ସ ସିଟି ଥାପନା ଲାଗି ମୁଖ୍ୟମନ୍ତ୍ରୀ 100 ଏକର ଜାଗା ମଞ୍ଜୁର କରିଥିବାର କହିଛନ୍। ସେ କହିଛନ୍, ରାଜ୍ୟେ ଗୁଟେ ବାୟୋଟେକ୍ନୋଲୋଜି ପାର୍କ ତିଆର କରାଯିବା। ବଲାଙ୍ଗୀର, ରାଉରକେଲା ଆର୍ ଗଞ୍ଜାମନ ତିନଟା ପ୍ଲାନେଟୋରିୟମ ତିଆର ହେଉଥିବାର ବେଲେ ଆଉ ତିନଟା ପ୍ଲାନେଟୋରିୟମ ଲାଗି ରାଜ୍ୟ ସରକାର ଯୋଜନା କରୁଥିବାର ମନ୍ତ୍ରୀ ଶ୍ରୀ ପାତ୍ର କହିଛନ୍। ମନୁଷ୍ୟର ଜୀବନ ଆର୍ ସମାଜ ଗଢ଼ବାର୍ ଥି ମା'ର ଭୂମିକା ବହୁତ ଗୁରୁତ୍ୱପୂର୍ଣ୍ଣ ଏ। ମା'ମାନଙ୍କର ଉତ୍ସର୍ଗୀକୃତ ଜୀବନକେ ସୋର୍ କରି କରି ଆଏଜ୍ ସାରା ପୁର୍ଥିନ ପାଲିତ ହଉଛେ ମଦର୍ସ ଡେ, ମାତୃ ଦିବସ। ଫି ବଛର ମେ ମାସର 2 ନମ୍ବର ରବିବାର ଇ ଦିନ ପାଳନ କରାଯାଏସି। 1908 ମସିହା ଥି ପହେଲା କରି ଆମେରିକାର ପଶ୍ଚିମ ଭର୍ଜିନିଆର ଗ୍ରାଫ୍ଟନ ସହରନ ଥିବାର ସେଣ୍ଟ ଆଣ୍ଡ୍ରିୟୁସ୍ ମେଥୋଡିଷ୍ଟ ଚର୍ଚ୍ଚନ ମାତୃ ଦିବସ ପାଳନ କରାଯାଇଥିଲା। ଆଏଜ୍ ମା'ମାନକୁ ଉତ୍ସର୍ଗ କରିକରି ମାତୃତ୍ୱ ଦିବସ ଅବସରେ ଭିନ୍ ଭିନ୍ କାର୍ଯ୍ୟକ୍ରମମାନ ହେଇଛେ। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ସାମାଜିକ ଗଣମାଧ୍ୟମ ଜରିଏ ମାତୃ ଦିବସର ଶୁଭେଚ୍ଛା ଜନେଇଛନ୍। ମା'ମାନେ ଧୈର୍ଯ୍ୟ, ସାହସ, ବଳିଦାନ ଆର୍ ପ୍ରେମର ପ୍ରତିମୂର୍ତ୍ତି ବୋଲି ମୁଖ୍ୟମନ୍ତ୍ରୀ କହିଛନ୍। ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା ମାତୃ ଦିବସର ଶୁଭେଚ୍ଛା ଜନେଇକରି ମା ସ୍ରଷ୍ଟାଙ୍କର ଗୁଟେ ଅମୂଲ୍ୟ ସୃଷ୍ଟି ବୋଲି କହିଛନ୍। ଜୀବନର ସବୁ ମୁହୂର୍ତ୍ତେ ସବୁ ସମିଆ ମା ଲାଗି ଆଏ, ସେଥିର୍ ଲାଗି ସବୁ ମା'ମାନକୁ ସୁଖ ସୁବିଧା, ନିରୋଗ ଜୀବନ ମିଲୁ ବୋଲି ସେ କାମନା କରିଛନ୍। ପବିତ୍ର ନରସିଂହ ଚତୁର୍ଦ୍ଦଶୀ ଅବସରେ ପୁରୀ ଶ୍ରୀମନ୍ଦିରନ ନୃସିଂହ ଜନ୍ମ ନୀତି ପାଳନ ହେବାର ସହିତ ରଥଖଳାନ ରୂପକାରମାନଙ୍କର ତରଫୁ କଣଗୁଜ ଅନୁକୂଳ ହୋଇଥିବା ବେଲେ ଭୋଇ ସେବକମାନଙ୍କର ତରଫୁ ଆଏଜ୍ ଜନ୍ତା ଗାଡ଼ କୁଡ଼ାଯାଇଛେ। ପରମ୍ପରା ଅନୁସାରେ ଇ ଜନ୍ତା ଗାଡ଼ନ ହେବା କାଲ୍ନୁ ଚକା ତିଆରି ଲାଗି ତୁମ୍ବତି ଅର ଖଞ୍ଜା ଯିବାର କାମ କରାଯିବା। ରାଜ୍ୟରେ ତାପମାତ୍ରା ବଢ଼ବାର୍କେ ଲାଗିଛେ। ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ରର ସୂଚନା ଅନୁସାରେ ଆଜ୍ 19ଟା ଜିଲ୍ଲାର ତାପମାତ୍ରା 40 ଡିଗ୍ରୀ ଉପରେ ରହିଥିଲା। ସମ୍ବଲପୁରନ ରାଜ୍ୟର ସବୁନୁ ଜହ ତାତି 43.2 ଡିଗ୍ରୀ ସେଲସିୟସ୍ ରେକର୍ଡ କରାଯାଇଛେ। ଆଏବା 24 ଘଣ୍ଟା ଭିତରେ 11ଟା ଜିଲ୍ଲାନ ଜବର ଖରା ହେବା ଆଉ ଆଏବା 3 ଦିନ ଭିତରେ ରାଜ୍ୟେ ତାତି ଆହୁରି 2ରୁ 3 ଡିଗ୍ରୀ ତକ୍ ବଢ଼ବା ବୋଲି ବିଭାଗ ତରଫୁ ସତର୍କ ସୂଚନା ଜାରି କରାଯାଇଛେ। ଶେଷେ ମୁଖ୍ୟ ଖବର ଫେର୍ ଘାଏ। ଅପରେସନ ସିନ୍ଦୂର ଥି 100ନୁ ଅଧିକା ଆତଙ୍କବାଦୀ ନିପାତ ହେଇଥିବାର ସାମ୍ବାଦିକ ସମ୍ମିଳନୀ ଥି ଡିଜିଏମ୍ଓଙ୍କର ସୂଚନା। ଆଏବା କାଏଲ୍ ହେବା ଭାରତ ପାକିସ୍ତାନ ଡିଜିଏମ୍ଓ ସ୍ତରୀୟ ଆଲୋଚନା। ଦୀଘା ଶ୍ରୀ ଜଗନ୍ନାଥ ମନ୍ଦିର ବିବାଦ ପ୍ରସଙ୍ଗ ଥି ଦଇତାପତି ସେବକ ରାମକୃଷ୍ଣ ଦାସ ମହାପାତ୍ରଙ୍କୁ ମାସେ ଲାଗି ନିଲମ୍ବନ କଲେ ଶ୍ରୀମନ୍ଦିର ପ୍ରଶାସନ। ଆଉର୍ ରାଜ୍ୟେ ବଢ଼ୁଛେ ତାତି, 43.2 ଡିଗ୍ରୀ ସହିତେ ସମ୍ବଲପୁର ରାଜ୍ୟର ସବୁନୁ ତତଲା ସହର। ଆଜିର ଆଞ୍ଚଲିକ ଖବର ଇନୁ ଶେଷ ହେଲା। ଜୁହାର।